ଆଗୋ କଥାଟେ ମୋର୍ କହ ହସି ହସି ଗୋ ମୋର୍ ମାଉସୀ। କେନ୍ ଗଲା ମାଉସୀ ମୋର୍ ବକା? କଥା କହେବୁ ମୋର୍ କୁଲେ ବସି। ନନା ବୋଲୁଛୁ ଫେର୍ ମାଉସୀ। କାହାକେ? ହେଁ? କେତେବେଲେ ନନା ବୋଇଲି? ଖିଆଲ ରଖିବ। ବାବୁରେ, ପଚରାମା। ଆର୍ କଥାଟେ ମୋର୍ କହ ହସି ହସି ମୁଇଁ ଗୋ ମୋର୍ ଡାଳସୀ। କଥାଟେ ମୋର୍ କହ ହସି ହସି। ଶୁଣି ବେଟି ସାଧୁ ସନ୍ଥ ବସି ମୁଇଁ ଗୋ ମୋର୍ ଡାଳସୀ। କଥାଟେ ମୋର୍ କହ ହସି ହସି। ଘରକେ ନେଇ ନ ବୋଲୁଛେ ନେ? ହଁ। ସତେ ନାଇଁ ନିଅ? କୁତ କୁତେଇ ଦେମି। କାଁ ବଲବା ହାଜିନ କା? କାଁ ବଲବା? ଧରି କରି କୁତ କୁତାତି, ଧରି କରି କୁତ କୁତାତି, ଧରି କରି କୁତ କୁତାତି, ଧରି କରି କୁତ କୁତାତି ବଲବା। ଶୁନୁଥା। ଏ ଦେଖ। ତମରଟା ସତେ ଗୋ, ମତେ କୁତକୁତା ଲାଗୁଛେ। ତମର ମକରା ଆଇଛନ୍। ଏ ଦେଖ। ବାବୁରେ, ପ୍ରଶ୍ନ କାଣା ଅଛେ ଜାନିଛୁ? କହିଦେମି। ଆଗୋ ରାଧା ଚନ୍ଦ୍ର ସେନ ଦୁଇ ବିବାହ ହୋଇଥିଲ କି ନାଇଁ ଗୋ, ବିବାହ ହୋଇଥିଲ କି ନାଇଁ? କାଁ ବୋଇଲ, କାଁ ବୋଇଲ, କାଁ ବୋଇଲ, ଆର୍ ଥରେ କହ ତ। ରାଧା ଏବଂ ଚନ୍ଦ୍ରସେନା, ତମେ ଗୁଟେ ଘରେ ରହୁଛ, ମୋର୍ ସ୍ୱାମୀ ବୋଲି ଭାବୁଛ, ତମେ ଆକ୍ଚୁଆଲି ବିବାହ ହୋଇଥିଲ କି ନାଇଁ? ଝି ନନୀ ଲୋ, ଯେ ସାରା ସଂସାର ଜାନିଛନ୍। ହଁ। ରାଧା ଚନ୍ଦ୍ରସେନା ଯେହେତୁ ପତି ପତ୍ନୀ, ସେମାନେ ନିଶ୍ଚୟ ଭାବେ ବିବାହ ହେଇଥିବେ ବୋଲି କରି। ଆର୍ ଏଟା ତମେ ଗୁଟେ କଥା ପଚରାଉଛ। ଯଦି ବିବାହ ହେଇଛ, ବାବୁରେ, ଆରେ ଇ କଥା ସନ୍ଦେହ ଲାଗେ ବସି ମେ ଗୋ ମୋ ଦାଳସୀ। ଯଦି ବିବାହ ହେଲା କେନେ ବସି ମେ ଗୋ ମୋ ଦାଳସୀ। କଥାଟେ ମୋର୍ କହ ହସି ହସି। କଥାଟେ ମୋର୍ କହ ହସି ହସି। କାଁ ହେଲା ବୋଲଛେ? କାଁ ବୋଲବା? କାଁ ବୋଲବା? ତିରିଗିଡ଼ି ଝମ୍ ଝମ୍। ଧାଙ୍ଗରି ଖୁସା ଭୁର୍ ଭୁର୍ ସା, ବୁଢ଼ୀ ଖୁସା ସମ୍ ସମ୍ ବୋଲବା। ସତେ କହେବା? ଅଲବତ। ତ ହେ ତମର ସାଙ୍ଗେ ତ ହସୁଛେ। କିଏ? ହସବା ନାଇଁ, ହସବା ନାଇଁ, ହସବା ନାଇଁ। ଭିତରେ ଭିତରେ ଖୁଲ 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 ହେବା। ସତେ? ହଁ। ସତେ ଗୋ, କ୍ୟା ବାତ ରେ ମୋର କଣ? ଏ ଗୋ, ଶୁଣ, ଶୁଣ ଗୋ। ହେଟା କାଁ ହଉଛେ ବୋଲତେ? ମାଇ ଗୋ, ହ ଗୋ ମାଇ। କାଁ ହେଲା ଗୋ ବାବୁ? ଯଦି ଚନ୍ଦ୍ରସେନାକେ ବିବାହ ହେଇଛ, ହଁ, ହଁ। ଯଦି ବିବାହ ହେଇଛ, ପ୍ରମାଣ ଦେଇକିରି କହେବ, କେନ୍ ବେଦିରେ ବସିକିରି ବିବାହ ହେଇଥିଲ, ସେ କଥା ତ କହେବ। ଆର୍ ଗୁଟେ କାଣା ଅଛେ ଜାନିଛ? ଆର୍ କାଣା ଅଛେ? କହେମି? କହ, କହ। ଆଗୋ କି ମାସ କେଉଁ ପକ୍ଷରେ, ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? ଅଛେ ଜାନିଛ? କାଣା ଅଛେ? ଆଗୋ ଅଧମ ବିପିନ ବାସେ, କଥାଟେ ମୋର୍ ସନ୍ଦେହ ଆସେ ଗୋ, କଥାଟେ ସନ୍ଦେହ ଆସେ। ଅଧମ ବିପିନ ବାସେ, କଥାଟେ ମୋର୍ ସନ୍ଦେହ ଆସେ ଗୋ, କଥାଟେ ମୋର୍ ସନ୍ଦେହ ଆସେ। କାଣା ସନ୍ଦେହ ଅଛେ? କାଣା ସନ୍ଦେହ ଲାଗୁଛେ? ହଁ, ହଁ। ଆର୍ ରାଧା ଚନ୍ଦ୍ର ସେଣ କେଉଁ କେଉଁ ରାଶି ମାଇଗୋ ମଦାଳସୀ? ରାଧା ଚନ୍ଦ୍ର ସେଣ କେଉଁ କେଉଁ ରାଶି ମାଇଗୋ ମଦାଳସୀ? କଥାଟେ ମୋର୍ କହ ହସି ହସି। କଥାଟେ ମୋର୍ କହ ହସି ହସି। ଚୁହ୍ଲାରେ ପଡ଼ିଗଲ କାଁ ବୋଲଛେ? ହେଲା ନ ଭା। ମୁଇଁ ଦେଖଉଛେ ରେ ବୋଲୁଥିଲି। ତମେ ତ ଡୁଢ଼ାରେ ପଡ଼ିଯାଇଛ, କାଣା ଜାନବ? ହଏ ତ, ବୁଢ଼ା ଲୋକରେ ଜଢ଼େଇ ଦଉଛେ କାଣା କେସ। ହଏ, ଯେନ୍ କଥା ପଚରେଇଛେ, ରାଧା ଏବଂ ଚନ୍ଦ୍ରସେନା କେନ୍ ବେଦୀରେ ବିହା ହେଇଥିଲ, କି ମାସ ଥିଲା, କେନ୍ ପକ୍ଷ ଥିଲା? ଆର୍ ରାଧା ଏବଂ ଚନ୍ଦ୍ରସେନା କେଉଁ କେଉଁ ରାଶିର ଥିଲେ, ଇ କଥା ଟିକେ ଆଜି କହିଦେବ। ହଁ, ହଁ। ନନୀ ଲୋ, କେନ୍ତା ନାଇଁ ହେଲା କଥା ମାନେ ପଚରଉଛନ୍ ଦେଖ ତ। କେନ୍ତା କରମା ବୋଲଛେ? କେନ୍ତା କରମା ଲୋ? ହଗୋ, ଆଜିର କଥା କାଲକେ ସୋର୍ ନାଇଁ ନ। ଆର୍ ସେ ବିହାର କଥାରେ ହେତ୍କି ଦିନର କଥାରେ କିଏ ସୋର୍ କରବା କହ ତ? ନାଇଁ କାନ୍ଦ। 250, 500। ତମେ କହେଲେ କେନ୍ତା ହସି ହସି, ଆମେ କହେଲେ କାନ୍ଦସ। ଜଞ୍ଜାଲିଆ, ଜଞ୍ଜାଲରେ ଜାଲେ। ହଁ, ହଁ। ଜଞ୍ଜାଲିଆ, ଜଞ୍ଜାଲ ଜାଲେ। ଆରେ ଘାଣ୍ଟି କାଏଁ ମାରୁଛୁ ଗୋ ବାବୁ, ଘାଣ୍ଟି କାଏଁ ହେଉଛୁ ରାଜା ଗୋ? ଏ ମୋର୍ ମାଇ ଗୋ। ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଆରେ ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। କେତେବେଲେ ହେଲେ ଠାବେ ରହେତ କାଁ କହ ତ? ହେଟା ଫେର୍ ତ ମତେ ଦୋଷ ଦେବ ଗୋ। କେତେ ଲମାଲା ନ ତେ ଘିଚି ଘିଚି କରି। ତମେ କାହାଲେ ଆମ ନନୀ ଘର ପାସ୍କେ ପାସ୍କେ ଆସୁଛ ଯେ? ବିଦ୍ୟାଳୟ ତ ରାକ୍ଷୀ ପୁନେଇରେ ମୁଇଁ ନାଇଁ ଯିବାର। ସତେ? ହଁ। ମାମୁ ଗୋ। ନନୀ ଲୋ। ଜଞ୍ଜାଲିଆ ଜଞ୍ଜାଲ ଜାଲେ। ଜଞ୍ଜାଲିଆ ଜଞ୍ଜାଲ ଜାଲେ। ଜଞ୍ଜାଲିଆ ଜଞ୍ଜାଲ ଜାଲେ, ଘାଣ୍ଟି କାଏଁ ମାରୁଛୁ ଗୋ ବାବୁ, ଘାଣ୍ଟି କାଏଁ ହେଉଛୁ ଗୋ ରାଜା, ଘାଣ୍ଟି କାଏଁ ମାରୁଛୁ ବାବୁ ଗୋ? ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। କହିଦିଅ ଜଲଦି ଫଟ ଫଟ। ସତେ। ହଁ। ଆରେ ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚ କି ହୁଏ ହୀରକ ସଭାଜନ? ସତେ କାଁ? ନନୀ ଲୋ। କେନୁ ବଂଶୀ ବାଡ଼ିଟେ, କେନୁ ବାଡ଼ିଟେ ବେଟି ଆନିକେ ବଂଶୀ କରିଛନ୍। ହଏ, କେନୁ ମଜୁର ଜାଲି ଆନିକିରି ମୁଡ଼େ ପୁତିଛନ୍। କେନୁ ଡ୍ରେସ ସାରେ ଘିନି ଆନିଛନ୍। ହେଟା ବଲାଙ୍ଗୀର 1500ରୁ ଘିନିଥିବେ ଲୋ। ଆର୍ ପିନ୍ଧି ଦେଇକରି ଆସିକରି ମୁଇଁ କୃଷ୍ଣଚନ୍ଦ୍ର ବୋଲିକରି କହୁଛନ୍। ଏ, ତମର ଖତଗଦାରେ ନି ପଡ଼ିଥିଲା କାଁ? ହେ। ହେଟା ବେଟି ଆନିଛୁ, ବନେ ଦେଖିଛ। ଇଥର ଆମର ପାତ୍ର ନାଇଁ ନ କେଁ, ହେ ପାତ୍ର ଦେଇଛ। ଦେଇଥିବେ ତ। ହଏ, ହଏ। ସଖା ହୋ, ମାଇଁ ଘରେ କାଇଁ ବୋଇଲେ ବୁଝୁଛ? ହେଁ? ତ କଥା କାଣା ଅଛେ? କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖ କି ଜାଣିବ ବେଦ। କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖ କି ଜାଣିବ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ, ବ୍ରହ୍ମା କି ଜାଣେ କୁଳ ସ୍ୱାଦ। ତେଣୁକରି ସଖା ହୋ, ଆମେ ପୁରାଣ ଜ୍ଞାନ କଥା ଯଦି ପଚରେଇଛୁ, ସେ କଥା ଟିକେ କହବା ଲାଗେ, କେନ୍ତା କେନ୍ତା କଥା ମାନେ ଆମକୁ ଫେର କହୁଛନ୍, ବୁଝୁଛ? ଆରେ ବାଘ ଖାଉଅଛି ପାଚିଲା କଦଳୀ, ଘୁଷୁରି ଖାଉଛି ପାନ। ଆର୍ ବନରେ ବିରାଡ଼ି ବୈଷ୍ଣବ ସାଜିନ, ସଭାରେ କରୁଛ ଜ୍ଞାନ। ବାବୁରେ, ସଭାରେ ଜ୍ଞାନ କଥା। ନାଇଁ ଗୋ ମା। ଆମେ କେନେ ଆର୍ ଘରେ ଥୁଇ ଦେଇକିରି ଆଇଛୁଁ। ହଏ, ହଏ, ହଏ। ବାବୁରେ, ଆମକୁ କହୁଛନ୍, ଚାଣକ୍ୟ ଶୁଣଉଛନ୍ ପିଲା। ଚାଞ୍ଚୁ ଚରଣେ ଲଗାଇ ହିଙ୍ଗୁଳ, ନିଜ ତୁଣ୍ଡେ ମଣ୍ଡୁ ଖଣ୍ଡୁ ମୁରାଳ, ଚାଳୁ ପୂର୍ବ ଅଙ୍ଗ ବଳାଇବ କି, ତେବେ ସେ ମୁରାଳ ବଳାଇବ କି? ବାବୁରେ, ଗୁଟେ ବଗ, ବଗ ହେଇକରି ହଂସ ଲେଖା ଚାଲି ଯିମି ବୋଲବା, ହଂସ ଚାଲି ପାରବା? ନାଇଁ ହେଇପାରେ। ବଗଟା ଆର୍ ହଂସଟା ଅଲଗା ନାଇଁ ହେବା। ବୋଲେ, ଆରେ ବଗ। ନନୀ ଲୋ, ଇଟା ପରେ ସେ ଭଗବାନ, ସେ ତ୍ରେତୟା ଯୁଗର ରାମଚନ୍ଦ୍ର ପରେ ଇଟା। କାଣା ଡାଉଟ କରୁଛ କେଁ? କାଁ ହେଇଥିଲା ଦିନେ ଜାନିଛ? ଦେଖିଥିଲୁ କିରେ ଦିନେ, ମାନେ ଟିକେ କାଟି ଦେମି। ଦେଖିଥିଲୁ କିରେ ଦିନେ, ଆର୍ ସୁବର୍ଣ୍ଣର ମୃଗ ଗୋଟି ଚରୁଥିଲା ବନେ। କହିଲେ ବି ଚଲବା। ସୁନାର ମୃଗ ପରେ କେନେ ଚରୁଥିଲା, ଇଟା ପରେ ଭଗବାନ। ତମେ ତ ସବୁ ଜାନି ପାରସ, କେନ୍ତା ନାଇଁ ଜାନି ପାରଲ ଆର୍ ଗଲ ପଛେ ଯେ କହ ତ। ଏ ମା, ହେଟା ପରେ କୃଷ୍ଣ ଭଗବାନ କହିଲେ, କାଁ ବୋଲି? ମୋ ମାୟା ମତେ ଅଗୋଚର। ହଁ। କାହୁଁ ଜାଣିବେ ଗୋପୀ ଛାର ବେଲା। ଇମାନେ ତ ଭକୁଆଟା ମୂଲରୁ, ଆର୍ କାଣା ଜାନବେ କହ ତ? ଭକୁଆ। ଭକୁଆ ବୋଲୁଛେ ବଡ଼ମା। ବଡ଼ମା। ହଏ ବୋ, ସେଟା ବୋଲୁଛେ। ମାଉସୀ। ମାଉସୀ, ହଁ। ବାବୁରେ, କାଣା ଅଛେ? ଯେନ୍ କଥା ପଚରିଛୁ, ହେ କଥା କହବ। ଯେ କଥା କହିଦେଲେ ଘରକେ ପଲାବ ବୋଇଲେ କହ। ତମେ ତମର ଘରକେ ପଲାବ, କହ ତ। ଯିମୁ। ସତେ ଯିବ? ସତେ ଯିମୁ। ସତେ ଯିମୁ। ଯେ ନନୀ ଲୋ, ଯେ ଅନେକ ରାଧାକୃଷ୍ଣ ମାନେ, ରାଧାକୃଷ୍ଣ ବାଲ୍ୟ ବିବାହ କରସନ୍। କିନ୍ତୁ ବାବୁ ଆଜି ଆମକୁ ଗୁଟେ ନୂଆ କଥା ପଚରେଇଛନ୍ ଯେ ରାଧାଚନ୍ଦ୍ର ସେନା ବିବାହ ଚରିତ୍ର ପଚରେଇଛନ୍। ସତେ କାଁ? କହିଦମା ନାଇଁ କା? କହିଦମା ଲୋ। ସତେ କହିଦମା। ହଁ। ବାବୁ ଗୋ, ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧାଚନ୍ଦ୍ର ସେନା ବିବାହାଖ୍ୟାନ। ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧାଚନ୍ଦ୍ର ସେନା ବିବାହାଖ୍ୟାନ। ବୃଷଭାନୁ ପତ୍ନୀ କୀର୍ତ୍ତିଦା ଜାଣ, ଆର୍ ଚନ୍ଦ୍ର ସୁଷେଣ ପୁତ୍ରୀ ଜଟିଳା ଜାଣ ଯେ, ଆର୍ ଦୁହେଁ ଥିଲେ ଅପୁତ୍ରିକ। ରାଇ ଦାମୋଦର ସେବା କରୁଥିଲେ। ଆର୍ ରାଇ ଦାମୋଦର ସେବା କରୁଥିଲେ। ଯମୁନାରେ ହୋଇ ଏକ ଗୋ ମୋହନ। ଗଡ଼ିଲା ଦିନ ଅନେକ। ଯମୁନାରେ ହୋଇ ଏକ ଗୋ ମୋହନ। ଯମୁନାରେ ହୋଇ ଏକ। ଯେ ବାବୁ ଗୋ। ହଁ। ଯେ ସେ ବୃଷଭାନୁ ପତ୍ନୀ। କୀର୍ତ୍ତିଦା ଏବଂ ଚନ୍ଦ୍ରସୁଷେଣ ପତ୍ନୀ ଜଟିଳା। ହଁ, ହଁ। ଦୁହି ଜଣ ଅପୁତ୍ରିକ ଥିଲେ। ସେମାନେ ରାଇ ଦାମୋଦର ସେବା କରୁଥିଲେ। ସେବା କରି କରି ଅନେକ ଦିନ ଗଲା ପରେ ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? ଆର୍ ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବାସ ହଇଲେ। କୀର୍ତ୍ତିଦା ରାଧାଙ୍କୁ ଜନ୍ମ କଲେ। ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ ଯେ ଦିନେ ଯମୁନାରେ ହେଲେ ଭେଟ। ହଁ। ଆର୍ କୀର୍ତ୍ତିଦା ବୋଲେ ମୋ ଝିଅ ଜନ୍ମ କଲି। କୀର୍ତ୍ତିଦା ବୋଲେ ମୋ ଝିଅ ଜନ୍ମ କଲି। ଜଟିଳା ବୋଲେ ମୋର ପୁତ୍ର ହୋ ମୋହନ। ଜଟିଳା ବୋଲେ ମୋର ପୁତ୍ର। ତେଣୁକରି ସେନେ ଜଟିଳା କାଁ ବୋଲେ ଜାନିଛ? ହଁ। ଆର୍ ଜଟିଳା ବୋଇଲେ, ଶୁଣ ସଙ୍ଗାତ, ମୋ ପୁତ୍ର ପାଇଁ ତ ଝିଅ ଦେବୁ ତ। ପୂର୍ବରୁ ଏ କଥା ଥିଲା କ ସତ୍ୟ। ଆର୍ ଯଉଁ ରାଧା ଯୌବନ ପ୍ରାପ୍ତ ଯେ ରାଧା ଚନ୍ଦ୍ରସେନା ଜାଣ ବିବାହ ଯୋଜନ ପିତା ମାତା କଲେ। ଆର୍ ବିବାହ ଯୋଜନ ପିତା ମାତା କଲେ। ମଙ୍ଗଳ ଆଳତି ବେଲେ ବୃହସ୍ପତି। ସେଠାରେ ଯାଇ ମିଳିଲେ, ସେଠାରେ ଯାଇ ମିଳିଲେ ଗୋ ମୋହନ। ପାଞ୍ଜି ଫିଟାଇ କରିଲେ। ଯେ ବାବୁ ଗୋ। ହଁ। ରାଧା ଏବଂ ଚନ୍ଦ୍ରସେନାଙ୍କୁ ବିବାହ କରବାର ଲାଗି ହଁ। ତାଙ୍କର ପିତାମାତା ଖଡ଼ି ପାଞ୍ଜି ଦେଖାଲେ। ହଁ, ହଁ। ଲଗନ ଯେତେବେଲେ ସୁଝାଲେ, ହଁ, ସେ ସମାଜରେ ତମେ ପଚରିଛ। କାଣା ହେଇଛେ? ଯେ ରାଧାଙ୍କର କେନ୍ ରାଶି ଏବଂ ଚନ୍ଦ୍ରସେନାଙ୍କର କେନ୍ ରାଶି ବୋଲିକରି ପଚରିଛ। କହ, କହ। କହି ରହୁଛେ ଶୁଣ ତ। ହଁ, ହଁ। ରାଧାଙ୍କର ବିଛା ରାଶି ଯେ ଜାଣ, ଚନ୍ଦ୍ରସେନାର ମେଷ ରାଶି ଯେ ପୁଣ। ଏ ଦୁହିଙ୍କ ଯଦି ବିବାହ ହେବ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟିବ ଯେ। ଆର୍ ତା ଶୁଣି ଚନ୍ଦ୍ରସୁଷେଣ ଆର୍ ନ କରିବି ବୋଲି ମନେ ଭୟ କରି, ଆରେ ନ କରିବି ବୋଲି ମନେ ଭୟ କରି, ଆର୍ ଗଲେ କ ଘୋର ରଣ୍ୟ ଗୋ ମୋହନ। ବାଟରେ ଦେଖିଲେ କୃଷ୍ଣ। ବାବୁ ଗୋ, ରାଧାଙ୍କର ହଉଛେ ବିଛା ରାଶି ଏବଂ ଚନ୍ଦ୍ରସେନାଙ୍କର ହଉଛେ ମେଷ ରାଶି। ଏ ଦୁହି ଜଣକୁ ଯଦି ବିବାହ କରବେ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟବା ବୋଲିକରି ଯେତେବେଲେ କହିଲେ, ସେତେବେଲେ ଚନ୍ଦ୍ରସୁଷେଣ, ମୁଇଁ କେତେ ଦୁଃଖ କଷ୍ଟରେ ଗୁଟେ ପୁତ୍ର ପାଇଛେଁ, ମୋର୍ ପୁତ୍ର ମରିଯିବା, ଆର୍ ମୁଇଁ ନାଇଁ ବିବାହ କରେଁ ବୋଲିକରି ଅରଣ୍ୟକେ ଯେତେବେଲେ ଚାଲି ଯାଇଛନ୍, ସେ ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? ସେ ସମୟରେ କୃଷ୍ଣଙ୍କୁ ଦେଖି ଦେଇଛନ୍। ହଁ, ହଁ। ଯେତେବେଲେ କୃଷ୍ଣଙ୍କୁ ଦେଖି ଦେଇଛନ୍, ସେନେ କେନ୍ତା ହେଇଛେ ଜାନିଛ? କୃଷ୍ଣ କାଁ ବୋଇଲେ ଜାନିଛ? କୃଷ୍ଣଙ୍କୁ ଯେତେବେଲେ ସବୁ କଥା କହିଲେ, କୃଷ୍ଣ ବୋଇଲେ କି ଯେ ରାଧାଙ୍କୁ ଅନ୍ୟ ପୁରୁଷ ସଙ୍ଗେ ବିବାହ କରି କରି ଚନ୍ଦ୍ରସେନାଙ୍କୁ ଦେଲେ, ଚନ୍ଦ୍ରସେନାର ମୃତ୍ୟୁ ନାଇଁ ଘଟେ ବୋଲିକରି କହିଲେ। ତମେ ତ କପଟିଆ ସବୁ କପଟ କରିଛ, ତେଣୁକରି ସେନେ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ରାଧା ଚନ୍ଦ୍ରସେନା ରହିଲେ ଜାଣ, କୃଷ୍ଣ ଚଲିଲେ ନିଜ ସଦନ ଯେ। ଆର୍ ଏପରି ବିବାହ ଚରିତ୍ର ଯେ ବାବୁ ଗୋ, ରାଧା ଏବଂ ଚନ୍ଦ୍ରସେନା ବିବାହ ନାଇଁ ହେଇ। ହଁ। ଯେ ସର୍ବପ୍ରଥମରେ କୃଷ୍ଣଙ୍କର ସହିତ ରାଧାଙ୍କୁ ବିବାହ କରାହେଇଛେ, ତାପରେ ଚନ୍ଦ୍ରସେନାଙ୍କୁ ଦିଆ ହେଇଛେ, ଖାଲି ରଖିଛନ୍ ସେମାନେ। ତାପରେ କାହେଁ ଜାନଛ? କହ, କହ। ଆର୍ ଏପରି ବିବାହ ଚରିତ୍ର, ଇଟା କେନ୍ଥିରେ ପ୍ରମାଣ ଅଛେ ଜାନଛ? ହଁ, ହଁ। ଆର୍ କୃଷ୍ଣ ରସାମୃତ ଚାଚେରୀ ଲୀଳାରେ, କୃଷ୍ଣ ରସାମୃତ ଚାଚେରୀ ଲୀଳାରେ ଅଛଇ ବିବାହ ଚରିତ ଗୋ ମୋହନ। ବିପିନ ପଦ ଜଡ଼ିତ, ବିପିନ ପଦ ଜଡ଼ିତ ଗୋ ମୋହନ। ଶୁଣୁଥିବ ଦେ କର୍ଣ୍ଣ। ଆଗୋ ନାଇଁ। ହଁ, ହଁ। ମୋର୍ ସାଙ୍ଗେ ତ ବିବାହ ହେଇଥିଲ। ହଁ, ହଁ। ଆରେ ଏଥି କାଇଁ ହେଲା ଯେ ମତେ ନାଇଁ ବୋଲୁଛ? ଯେ ଗୁଟେ କଥା। ହଁ। ଖାଲି ବିହା ହେଇଦେଲେ ହେସି କା? ତମେ ତ ମୋର୍ ସମ୍ପତ୍ତି। ତମେ କାଁ ମୋର୍ ସୁଖ ଦୁଃଖ କାଣା ଜାନଲ କାଁ କହ ତ? ସବୁ ଜାନିଛି। ମୋର୍ ସବୁ ଦୁଃଖ ସୁଖ ମୁଇଁ ନ ଜାନସି। କିଏ? ବୋଲା ଆରେ। ସତ୍ କଥା ଗୋ। କୁକୁରର ଗାଁ ବୁତା ରସି ନିଗ୍ରୋଥା, ତୋତେ ହାଡୁ ଯା ବୋଲେ। ହଁ। ବାବୁରେ, ମାଇ ଘରକେ କହ ଟିକେ ଖୋଲିଦେବେ। ଏ ମା, ଟିକେ ଯା ବୁତା। ଟିକେ ଯା। ଆଡଜଷ୍ଟ କର। ଛୁଆକେ ଫେର ନେବାର ଅଛି, ଡାକବାର ଅଛି। ଆରେ ସମସ୍ତ ଉତ୍ତର ଶୁଣିନ ରାଧିକା ମୌନ ହୋଇ ରହିରେ। କବାଟକୁ ଭାଙ୍ଗି ପଶିଲେ ଶ୍ରୀକୃଷ୍ଣ, ରାଧିକା କୋଳେ ବସିଲେ। ମୁଡ଼ିଆଟେ ମାରତ ଗୋ, ପ୍ରଭୁ ଆର୍ ପରମାନେ ଆଶୀର୍ବାଦଟେ ଦେବ। ଭଲେ ଥ ଲୋ ନନୀ, ଭଲେ ଥ। ଏ ବାବୁ, ଶୁନ ତ, ମୋର୍ ମାଉସୀ ମୁଡ଼ିଆ ମାରିଛ ରେ ପିଲା, ଗୁଟେ ଆଶୀର୍ବାଦ ଦେ। ବଡ଼ା ଅଡ଼ୁଆ। ମୁଇଁ ଗୋ। ଆରେ ଛୁଆ ବେଲୁ କାଇଁ ଯେ ହେସ ଏତେ ରସିଆ, ଯାଦୁଆ ଠକୁଆ ଗୋ। ମାଇ ବୋଲି ନାଇଁ ଜାନ ଆର୍ କରସ ହୁରିଆ। ଯେ ଆଜ୍ଞାକୁ ଅନୁରୋଧ କରୁଛୁ, ସେ ବାବୁକେ ଟିକେ ଏଠାନକେ ଆନବେ ଆମର ପାସକେ ଟିକେ। ଆଜ୍ଞା, ସେ ବାବୁକେ ଟିକେ ଆନନ୍, ଟିକେ ଆନନ୍, ଟିକେ ଆନନ୍। ବାବୁ ଗୋ। ହଁ, ହଁ। ମାଇ ବୋଲି ନାଇଁ ଜାନ ଆର୍ କରସ ହୁରିଆ। ପଦେ ପଦେ କହେସ ତମେ ବଡ଼ା ଅଡ଼ୁଆ। ମାଇ ବୋଲି ନାଇଁ ଜାନ ଆର୍ କରସ ହୁରିଆ। ପଦେ ପଦେ କହେସ ତମେ ବଡ଼ା ଅଡ଼ୁଆ। ଛୁଆ ବେଲୁ କାଏଁ ଯେ ହେସ ଏତେ ରସିଆ, ଯାଦୁଆ ଠକୁଆ ଗୋ। ବାବୁ ଗୋ। ହଁ, ହଁ। ମାଇ ବୋଲି ନାଇଁ ଜାନ ଆର୍ କରସ ହୁରିଆ। ପଦେ ପଦେ କହେସ ତମେ ବଡ଼ା ଅଡ଼ୁଆ। ମାଇ ବୋଲି ନାଇଁ ଜାନ ଆର୍ କରସ ହୁରିଆ। ବାବୁ ଗୋ। ହଁ। ମତେ ସାରି ଦେଲା, ସାରି ଦେଲା ରେ। କିଏ, କିଏ, କିଏ? ଇ ସୁରୁପିଲା, ଏ ଟିକେ ପିଲା, ଏ ନନ୍ଦର ବଲା ଯାହା କଲା। ଆରେ ଯେନେ ଦେଖିଲେ ଇ ଦଗା ଦାରୋମା, ଇ ଦହି ଚୁରା। ହେ ମତେ ସେଠାନେ ହୁରିଆ କଲା ଗୋ। ଇ ସୁରୁ ପିଲା, ଇ ଟିକେ ପିଲା। ଇ ହେନ୍ତା କରୁଛେ? ଇଟା ସେ ପିଲା। ଇଟା? ଓହୋ। ଇ ହେଲେ କମ୍ ଠେଟିଆ କା, ଯାହିଁ ତାହିଁ ବଜେଇ ଦଉଥିବ। ଇ ନନ୍ଦର ବଲା, ଇ ସୁରୁ ପିଲା ଯାହା କଲା। ହେ ମତେ ସାରି ଦେଲା, ସାରି ଦେଲା ରେ। ହେ ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ଯେନେ ଦେଖିଲେ ଇ ଦଗା ଦାରୋ, ଯେନେ ଦେଖିଲେ ଇ ଦଗା ଦାରୋମା, ଇ ଦହି ଚୁର ଗୋ, ଇ ନଟ ନାଗର। ଏ ମତେ ସେଠାନେ ହୁରିଆ କଲା ଗୋ। ଇ ସୁରୁ ପିଲା, ଇ ଟିକେ ପିଲା, ଏ ରଜ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ମାମୁଁ ଗୋ, ଆଜି ଇଟା ମୋର୍ କୃଷ୍ଣ ଭଗବାନ ଇଟା ବୋଲି ଭାବି ଦିଅ। ହଁ, ହଁ। ତେଣୁକରି କାହିଁ ଜାଣିଛ? ନନ୍ଦ ଘରେ ନନ୍ଦନ ଜାତ। ଆରେ ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଆରେ ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଆରେ ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। କେତେ ଜପ ତପ କରିଣ ପାଇଲେ କ ପୁତ୍ର ସନ୍ତାନ। କେତେ ଜପ ତପ କରିଣ ପାଇଲେ କ ପୁତ୍ର ସନ୍ତାନ। କେତେ ଜପ ତପ କରିଣ ପାଇଲେ କ ପୁତ୍ର ସନ୍ତାନ। ପୁତ୍ର ଜନ୍ମ କଲେ ମୁକତି ଲଭିଲେ ହୋ, ମୁକତି ଲଭିଲେ। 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 ଇ ପୁତ୍ର ଯେନ୍ ଜନ୍ମ ହେଇଛେ, ହଁ। ତାଙ୍କର ଇଟା ସପତ ପୁରୁଷ ଯାକର ସମସ୍ତେ ମୁକ୍ତ ହେଇଗଲେ। ଉଦ୍ଧାର ହେବେ। ନାଇଁ କାଁ? ହଁ, ହଁ। ହେ ତାଙ୍କର ସପତ ପୁରୁଷ ହେବ ମୁକତ, ନନ୍ଦ ଘରେ ନନ୍ଦନ ଜାତ। ଚାଲ ଦେଖି ଯିବା ସହି ସଂକଟ, ନନ୍ଦ ଘରେ ନନ୍ଦନ ଜାତ। ଆର୍ ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଆରେ ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଆରେ ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଚାଲ ଦେଖି ଯିମା ସହି ସଙ୍ଗାତ, ନନ୍ଦ ଘରେ ନନ୍ଦନ ଜାତ। ଦେଖ। ବାବୁର ବାପା କେନେ ଅଛ ଆସ, ବାବୁର ମା କେନେ ଅଛ ଆସ, ବାବୁର ଅଜା ଆଇ ସତେ ଆସ, ତାର କକା କାକି ବି ତ ଆସ, ତାର ଅଜା ଆଇ ସତେ ଆସ, ଆର୍ ବାଉଁଶଲେ ମାଉରସ। କେନ୍ତା କରି ଆଇବେ ଯେ? କେନ୍ତା କରି ଆଇବେ ଜାନିଛ? ହଁ, ହଁ। ଆର୍ ସାଙ୍ଗେ ଆନିଥିବେ 2500। ଇ ସବେ ଯାକର, ଇ ସବେ ଯାକର 2500 ନ ଆନବେ। କେତେ ଆନବେ? ଅତି କମରେ ଟଙ୍କା 30-40 ହଜାର ଧରିକି ଆବାର। ସତେ? ହଁ। ଆଗ ତାକର କକା, କାକି, ନନା, ମାମୁ, ମାଇଁ, ମାମୁ, ବୁଆ, ମା, ସେ ଫେର ମାମୁ ଘରର ଆଇ ଅଜା, ଫେର କା ମଉସା, ମାଉସୀ। ସବୁ ତାକର ଲୋକ ବାକ। ହଁ, ଆରେ 2500 କାଣା? ଠିକ କହୁଛ ରେ ବାବୁ। ହଁ, ସତ୍ କଥା। ହଁ। ଡାକ, ଡାକ। ସତେ କାଏ? ବାବୁର ବାପା କେନେ ଅଛ ଆସ। ବାବୁର ମା କେନେ ଅଛ ଆସ। ବାବୁର କକା କାକି କତେ ଆସ। ବାବୁର ଅଜା ଆଇ ସତେ ଆସ, ଆର୍ ବାଉଁଶଲେ ମାଉରସ, ଆର୍ ବାଉଁଶଲେ ମାଉରସ। ଏ ସାଙ୍ଗେ ଆନିଥିବ 3500। ସାଙ୍ଗେ ଆନିଥିବ 2500, ଆର୍ ବାଉଁଶଲେ ମାଉରସ, ଆର୍ ବାଉଁଶଲେ ମାଉରସ, ଆର୍ ବାଉଁଶଲେ ମାଉରସ। କାଁ ହେଲା? ତୋରଟା ଖୁଲିଛେ। କାଣା ଖୁଲିଛେ? ତୋରଟା ଖୁଲିଛେ। କାଣା ବୋ? ଜାନି ଜାନି କେନ୍ତା ଖୁଲି ଦେସୁ ଯେ। କାଣା ଯେ ସେଟା? ହେଟା କାଣା ଖୁଲିଛେ? କାଇଛେ? କାଣା ଖୁଲିଛେ ଯେ? ଇ ଖଟା ଖୁଜବାଟା ବଡ଼ ହେଲା କି ବଜାବାଟା ବଡ଼ ହେଲା? ହେଟା ଖୁଜବାଟା ବଡ଼ ହେଲା। କେନ୍ଟା? ଆର୍ ଅଛନ୍ ନ ବଜାବାର ଲାଗି ଆମର। ଯେ ହେମାନେ କେନେ ହେତ୍କି ସୁରେ ସୁତ୍ରେ ଯିବେ? ହେନ୍ତା କାଏ? ଆରୁ ହେ ଖଟା ଖୁଜବାଟା ବଡ଼ କି ବଜାବାଟା ବଡ଼? ପହେଲା ବଜା, ବଜା, ସେ ପଛେ ଖୁଜମି ନ। ଖୁଜି ଦିଅ, ତାରପରେ ବଜାବ। ତୁଇ କହୁଛୁ ବୋଲେ ଖୁଜମି ସିନେ। ନାହେଲେ ହେନେ ମୋର୍ ମାଇଣ୍ଡ ନାଇଁ ଥାଇ। କାହିଁ ଜାଣିଛ? ବାବୁ ଗୋ, ଆରେ ଘର କରିଅଛ କୁବେର ସମାନ, କାଣା ତ ଉଣା ହେଇଛେ ଗୋ ତୁମର, କାଣା ତ ଉଣା ହେଇଛେ। ଟଙ୍କା 2000 ଦେଇଦେଲେ ସତେ ସବୁ କାଏଁ ସରି ଯାଉଛେ ଗୋ ତୁମର, ସବୁ କାଏଁ ସରି ଯାଉଛେ। ଘର କରିଅଛ କୁବେର ସମାନ, କାଣା ତ ଉଣା ହେଇଛେ ଗୋ ତୁମର, କାଣା ତ ଉଣା ହେଇଛେ। ଟଙ୍କା 2000 ଦେଇଦେଲେ ସତେ ସବୁ କାଏଁ ସରି ଯାଉଛେ ଗୋ ତୁମର, ସବୁ କାଏଁ ସରି ଯାଉଛେ। ନାଇଁ ଦେଲେ ନାଇଁ ଦେବ ଦୁଃଖ ନାଇଁ ହେବ। ନାଇଁ ଦେଲେ ନାଇଁ ଦେବ ଦୁଃଖ ନାଇଁ ହେବ, ନାଇଁ ବୁଲାବ। ରହିଥାଉ ଇ ଭାବ ବିଶ୍ୱାସ, ରହିଥାଉ ଇ ଭାବ ବିଶ୍ୱାସ, ବଂଶ ରସ। ବାବୁର ମାତା ପିତା ତମେ ଆସ, ବାବୁର ଲୋକ ବାକ ସବେ ଆସ, ଆଡଭାନ୍ସ ଲେଭାଉ ରସ, ଆଡଭାନ୍ସ ଲେଭାଉ ରସ। ଆର୍ କାହିଁ ଜାନଛ? ଆର୍ ଧାନ ପାଉଅଛ 60 କି 70, କାଣା ତ ହେଇଛେ ଉଣା ହୋ ତୁମର, କାଣା ତ ହେଇଛେ ଉଣା। ଟଙ୍କା 2000 ମାଗି ଦେଲୁ ବୋଲି ତାମିଲି ଦେଖୁଛ ମୁନା ହୋ ତୁମର, ତାମିଲି ଦେଖୁଛ ମୁନା। ଧାନ ପାଉଅଛ 60 କି 70, କାଣା ତ ହେଇଛେ ଉଣା ହୋ ତୁମର, କାଣା ତ ହେଇଛେ ଉଣା। ଟଙ୍କା 2000 ମାଗି ଦେଲୁ ବୋଲି ତାମିଲି ଦେଖୁଛ ମୁନା ହୋ ତୁମେ, ତାମିଲି ଦେଖୁଛ ମୁନା। ନାଇଁ ଦେଲେ ନାଇଁ ଦେବ, ଦୁଃଖ ମନା ନାଇଁ ହେବ। ନାଇଁ ଦେଲେ ନାଇଁ ଦେବ, ଦୁଃଖ ମନା ନାଇଁ ହେବ, ନାଇଁ ଫୁଲାବ। ବାବୁ ଗୋ, ହଁ। ଯଦି ନାଇଁ ଆସବେ ବୋଇଲେ କେନ୍ତା କର୍ମା ଜାନିଛ? କେନ୍ତା କରବ? ଛୁଆକେ ନେଇ ଯିମା ଆମର୍ ଦେଶ। କିଏ ଗୁରସ୍ ପିଆବା? ମୁଇଁ, ମୁଇଁ, ମୁଇଁ ଗୋ। ଓଲା ରେ ବାଣ୍ଢ। ଇତାଟା ମୋର୍ ଗୁରସ୍ ବାହାରବା। ଆମର୍ ନନୀ ପିଆବେ ଡବା ଗୁରସ, ଆର୍ ବଉଁଶଲେ ମାଉ ରସ। ଡବା ଗୁରସ୍ ପିଆଲେ ଝାଡ଼ା ହେବା। ସତେ କା? ହଁ। ଛୁଆକେ ନେଇ ଯିମୁ ଆମର୍ ଦେଶ। ଛୁଆକେ ନେଇ ଯିମୁ ଆମର୍ ଦେଶ। ଆର୍ ବଉଁଶଲେ ମାଉ ରସ, ଆର୍ ବଉଁଶଲେ ମାଉ ରସ, ଆର୍ ବଉଁଶଲେ ମାଉ ରସ। ବାବୁ, ହିସାବ କିତାବ କରୁଛନ୍ କାଁ ବୋଲୁଛେ? ନେଲେ ନଉନ୍ ପଛେ ବୋଲୁଛନ୍। ନେଲେ ନଉନ୍ ବୁଆ ବୋଲୁଛନ୍। ହେନ୍ତା କାଏଁ? ହଏ। ଆର୍ ମୋର୍ କହେଲା ଏତ୍କି କହିଥିଲେ ତାର୍ ଘରୁ ନାଇଁ ବାହାରିଥିତି। ସତେ କା? ହଁ। ବାବୁ ଗୋ। ହଁ। କାହିଁ ଜାନଛ? ମହରା ମହରା ରେ, ଖାଇଦେମି ହେତେ ଜାନୁଥିବୁ। କାଁ କରି ନି ଖାଇବୁ ରେ ମା? ଆରେ ଦୁଇ ଦିନିଆ ପିରିତି। କରି, ମୋର୍ ହାତ୍ ଛାଡ଼ି ନାଇଁ ଦେବୁ। ହେ ମୋର୍ ଜୀବନ ଥି ସପନ ଥି ଅଛୁ ରେ ରହିଥିବୁ। ହଁ, ହଁ। ମହରା। ମହରା। ମହରା ରେ। ଖାଇଦେମି ହେତ୍କେ ଜାନୁଥିବୁ। ଖାଇଦେମି ତୁଇ ବି ଜାନୁଥିବୁ। ସତେ ଖାଇବ? ଆହା। ହେନ୍ତା କେଁ? ଆହା। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ତୋରେ ଧୋକା ନାଇଁ ଦେବୁ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ତୋରେ ଧୋକା ନାଇଁ ଦେବୁ ରେ। ମହରା। ହାୟ ରେ ମହରା। ଖାଇଦେମି ହେତ୍କେ ଜାନୁଥିବୁ। ମହରା ରେ। ଖାଇଦେମି ହେତ୍କେ ଜାନୁଥିବୁ। ଆର୍ ଦୁଇ ଦିନିଆ ବିକି କରି ମୋର୍ ହାତ୍ ଛାଡ଼ି ନାଇଁ ଦେବୁ। ଆର୍ ଦୁଇ ଦିନିଆ ବିକି କରି ମୋର୍ ହାତ୍ ଛାଡ଼ି ନାଇଁ ଦେବୁ। ମୋର୍ ଜୀବନ ଥି ସପନ ଥି ଅଛୁ ରେ ରହିଥିବୁ। ମହରା, ମହରା, ଖାଇଦେମି ହେତ୍କେ ଜାନୁଥିବୁ। ମହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ଗୁଟେ ସମ୍ବଲପୁରୀ ଗୀତଟେ ଗାଏମା। ସମସ୍ତେ ନାଚବେ, ସମସ୍ତେ ମଜା ମଜଲିସ କର୍ମା, ନାଇଁ କାଁ? ମହାଦେବକେ ପହେଲା ମୁଇଁ ମାନସି ଓ, ତାରପରେ ମୁଇଁ ତତେ ବିଶ୍ୱାସ କରେସି ହୋ। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ମୋର୍ ଧନ, ତୋର୍ ବିନା ଯିବା ଜୀବନ। ମହାଦେବକେ ପହେଲା ମୁଇଁ ମାନସି ଓ, ତାରପରେ ମୁଇଁ ତତେ ବିଶ୍ୱାସ କରେସି ଓ। ମହାଦେବକେ ପହେଲା ମୁଇଁ ମାନସି, ତାରପରେ ମୁଇଁ ତତେ ବିଶ୍ୱାସ କରେସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ଯେତେ ବି ମା ମାନେ ଅଛ, ଆଜି ସେ ଆମର ବାଳକର୍ ଲାଗି ବୋଲି ଟିକେ ବାଗିରି ହଲି ଦେଲେ ବି ସବୁ ଶାନ୍ତି ହେବା। ଆର୍ କାହାରିର୍ ମନ ଦୁଃଖରେ ନି ରହ। କାଏଁ କରି ବୋଲେ ଆମର ସେ ବାଳକର ଏକସିଆଟେ ହେଇଛେ, ସମସ୍ତେ ଆନନ୍ଦ ମନରେ ସେ ଛୁଆକେ ବି ନଚାମା, ତାର ସାଙ୍ଗେ ସାଙ୍ଗେ ଆମେ ବି ଟିକେ ନାଚମା। ତୋର୍ ବିନା ଯିବା ଜୀବନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ଆର୍ ଯେନ୍ ଦିନୁ ତତେ ରେ, ଆର୍ ଭଲ୍ ପାଇଛେଁ ସତରେ, ଆର୍ ସଭେ ରାଗୁଛନ୍, ଆର୍ ଇ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା, ଆର୍ ଦୁଶମନ ସାଜିଛନ୍, ତୋର୍ କୁଲେ ମୋର୍ ହେଉ ମରନ, ତୋର୍ କୁଲେ ମୋର୍ ହେଉ ରେ ମରନ। ତୋର୍ ବିନା ଯିବା ଜୀବନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ଫାଶୀ ରେ ବାଙ୍ଗିରି ରେ। ଆରେ ଆଏ ଆମର ପରା ବୁଲି ବାଙ୍ଗିରି ରେ। ଆଏ ମୁଁ ତମର ପରା ବୁଲି ମାଇଙ୍ଗି ଗୋ। ଆରେ ଡଙ୍ଗର ତଲେ ରସ ଖେଲି ବାଙ୍ଗିରି ରେ। ଡଙ୍ଗର ତଲେ ରସ ଖେଲି ବାଙ୍ଗିରି ରେ। ତୁମର ଲାଗି ଆମେ ମରୁଛୁ ଝୁରି, ତୁମର ଲାଗି ଆମେ ମରୁଛୁ ଝୁରି, ମରୁଛୁ ଝୁରି। ଆମକୁ ନେଇ ଦେବ ଫାଶୀ ବାଙ୍ଗିରି ରେ। ଆମକୁ ନେଇ ଦେବ ଫାଶୀ ବାଙ୍ଗିରି ରେ। ଏ ଗ୍ରାମ ଧର୍ମ ମଙ୍ଗଳ ହଉ, ବୋଲା ଆନନ୍ଦ କୁମାର। ହରି ବୋଲା।